ତ ଆଜ୍ଞାମାନେ, ଆମର୍ ଫେର୍ ଗୁଟେ ନୂଆ ଭିଡ଼ିଓକେ ଆପଣମାନଙ୍କୁ ବହୁତ ସାରା ସ୍ୱାଗତ। ତ ଆଜ୍ଞାମାନେ, ଆସୁନ୍ ଜାନମା ଯେ ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦି ଗୁଟେ ଚାଷୀମାନଙ୍କର ଲାଗି ଗୁଟେ ନୂଆ ସ୍କିମ୍ ଲଞ୍ଚ କରିଛନ୍, ଯେନ୍ଥିକି ଆପଣମାନଙ୍କୁ ପ୍ରତି ମାସେ 3000 ଟଙ୍କା ତକ୍ ପେନସନ୍ ପାଇବାର ସୁବିଧା ଯୋଗାଇ ଦେବେ। ତ ଆସୁନ୍ ଜାନମା କାଣା ରହିଛେ ତାର୍ ପ୍ରକ୍ରିୟାଟା ଯେ। ତ ଚାଲୁନ୍, ବିନା ଡେରି କରି ଭିଡ଼ିଓକେ ଷ୍ଟାର୍ଟ କର୍ମା। ଷ୍ଟାର୍ଟ କରବାର ଆଗରୁ ଆମର ୟୁଟ୍ୟୁବ୍ ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କରିଦଉନ୍ ଆଉ ଭିଡ଼ିଓ ଗୁଟେ ଲାଇକ୍ଟେ ନିହାତି ଭାବେ କରୁନ୍। ଦେଶରେ ବହୁତଟେ ଯୋଜନା ରହିଛେ, ସେଥିରୁ ଗୁଟେ ପିଏମ୍ କିଷାନ ଯୋଜନା ବହୁତ ଇମ୍ପୋର୍ଟାଣ୍ଟ ଯୋଜନାଟେ, ଯେନ୍ଥିକି ଇନେ ଚାଷୀମାନଙ୍କର ଲାଗି ବହୁତ ଉପକାର ହେଇଛେ ଆଉ ବହୁତ ଲୋକ୍ ଚାଷୀମାନେ ପଇସାମାନେ ବି ପାଇତେ ଆସୁଛନ୍, ଯେନ୍ଥିକି ଆମକୁ ବାର୍ଷିକ 6000 ଲେଖାନ୍ ମିଲି ପାଇଥିସି। ଇ ଯୋଜନାରେ କାଣା ହଉଛେ, ଆମର ଇ ପ୍ରଧାନମନ୍ତ୍ରୀ ପିଏମ୍ କିଷାନ ଯୋଜନାରେ କାଣା ହଉଛେ, ଯେନ୍ମାନେ ଚାକରି ଯେନ୍ତା କରୁଛନ୍, ପେନସନ୍ ପାଉଛନ୍, ତ ସେନ୍ତା ଇ ପିଏମ୍ କିଷାନ ଯୋଜନା ଯେନ୍ ଆମର ଇ ପିଏମ୍ କିଷାନ ଯୋଜନାରୁ ବି ଆମେ ମାନେ ମନ୍ଥଲି 3000 ଟଙ୍କା ତକ୍ ପେନସନ୍ ପାଇପାରମା। ସେନ୍ତା ସ୍କିମ୍ଟେ ଆମର ସେଣ୍ଟ୍ରାଲ ଗଭର୍ନମେଣ୍ଟ ମୋଦି ସରକାର ଲଞ୍ଚ କରିଛନ୍, ଯେନ୍ଥିକି ଆପଣଙ୍କୁ 60 ବର୍ଷ ପରେ ପର୍ ମନ୍ଥ 3000 ଟଙ୍କା ଲେଖାନ୍ କିବା ବର୍ଷକ 36,000 ଲେଖାନ୍ ପେନସନ୍ ମିଲିପାରବା। ତ ସେଥିଲାଗି ଆପଣଙ୍କୁ କାଣା ସବୁ କରି ଲାଗ୍ବା, ତ ଆସୁନ୍ ଇ ଭିଡ଼ିଓରେ ଆପଣମାନଙ୍କୁ ମୁଇଁ ବତେଇଦେମି। ତ ଆଜ୍ଞାମାନେ, ଇ ଯୋଜନାକେ 22 ଲକ୍ଷ ଚାଷୀ ରେଜିଷ୍ଟ୍ରେସନ୍ କରି ସାରିଲେନ, ତ ଆପଣମାନେ ବି ଇ ସ୍କିମ୍କେ ନିହାତି ଭାବେ ରେଜିଷ୍ଟ୍ରେସନ୍ କରିନେବେ। ଏଥିରୁ 18ରୁ 40 ବର୍ଷ ଭିତରେ ଆପଣମାନେ ମାନେ ଇ ସ୍କିମ୍କେ ରେଜିଷ୍ଟ୍ରେସନ୍ କରବାଟା ନିହାତି ଜରୁରୀ ଏ। ଇ ସ୍କିମ୍କେ LIC, ମାନେ ଲାଇଫ୍ ଇନ୍ସୁରାନ୍ସ କର୍ପୋରେସନ୍ ମାନେ ଇ ସ୍କିମ୍କେ ହ୍ୟାଣ୍ଡେଲ୍ କରୁଛେ। ଇ ସ୍କିମ୍ରେ ଆପଣମାନେ ରେଜିଷ୍ଟ୍ରେସନ୍ କରବାର ଆଗରୁ ଇ କଥାମାନେ ସବୁ ଜାଣି ନଉନ୍ ଯେ ଆପଣମାନଙ୍କୁ ମାନେ ଗୁଟେ ମନ୍ଥରେ ମିନିମମ୍ 55 ଟଙ୍କା, 55ରୁ 200 ଟଙ୍କା ଭିତରେ ଆପଣମାନଙ୍କୁ ପର୍ ମନ୍ଥ ଡିପୋଜିଟ୍ କରି ଲାଗ୍ବା 40 ବର୍ଷ ତକ୍। ତ ଯଦି ଆପଣମାନେ ଏଥି 200 ଟଙ୍କା କି 55 ଟଙ୍କା, 200 ଟଙ୍କା ଭିତରେ ଯେତେ ଆମାଉଣ୍ଟ ବି ଡାଲି ପାରୁଛନ୍, ତ ସେତେ ଟଙ୍କା ବି ଆପଣଙ୍କୁ ଗଭର୍ନମେଣ୍ଟ ସେଇ ଆକାଉଣ୍ଟରେ ଡାଲି ଦେବା। ମାନେ LIC account ଯେନ୍ ଆପଣ ରେଜିଷ୍ଟ୍ରେସନ୍ କରବେ, ସେ ଆକାଉଣ୍ଟରେ ଆପଣଙ୍କୁ ସେଣ୍ଟ୍ରାଲ ଗଭର୍ନମେଣ୍ଟ ବି ସେତେ ଟଙ୍କା ଆପଣମାନଙ୍କୁ ଦେଇଦେବା। ମନେ କରୁନ୍, ଯଦି ଆପଣମାନେ ଏଥି 55 ଟଙ୍କା ଦଉଛନ୍ ବୋଇଲେ ଗଭର୍ନମେଣ୍ଟ ବି ସେ ଆକାଉଣ୍ଟରେ ଆପଣଙ୍କୁ 55 ଟଙ୍କା ଦେବା। ଯଦି ଆପଣମାନେ 200 ଟଙ୍କା ଦଉଛନ୍, ତ ଗଭର୍ନମେଣ୍ଟ ବି ଆପଣଙ୍କୁ 200 ଟଙ୍କା ଦେବା। ତ ମିଶିକରି ଆମର LIC ଫଣ୍ଡିଂରେ ଜମା ହେଇଯିବା ପଇସା। କେନ୍ତା କରି ଇଟାକେ ପଞ୍ଜୀକରଣ କରବେ? ଯେନ୍ ପାଖେ ବି ଆପଣଙ୍କର CSC centre ଅଛେ, ସେନ୍କେ ଯାଇକରି ଆପଣମାନେ ଇଟାକେ ରେଜିଷ୍ଟ୍ରେସନ୍ କରିପାରବେ। ଇନେ ଆପଣଙ୍କର ଡକୁମେଣ୍ଟଟା ଆଧାର କାର୍ଡ ଏଣ୍ଡ ଜମିର କାଗଜ ପତର, ଭୋଟର କାର୍ଡ, ବ୍ୟାଙ୍କ ପାସବୁକଟା ନିହାତି ଭାବେ ଲାଗବା। ଏଥିରେ ଇ ପେନସନ୍ ସ୍କିମ୍ରେ ଆପଣମାନେ ନମ୍ବର ଏଣ୍ଡ ଗୁଟେ ପେନସନ୍ର ଗୁଟେ କାର୍ଡ ଦିଆଯିବା। ତ ଏଥି ଆଉ ଗୁଟେ ଇମ୍ପୋର୍ଟାଣ୍ଟ କଥା ଯେ ଆପଣମାନେ ଯଦି 40 ବର୍ଷ ପରେ ଯଦି ଏଥି ଯୋଗଦାନ କରୁଛନ୍, ତ ଆପଣଙ୍କୁ 200 ଟଙ୍କା ମାସିକ ଦେବାର ପଡ଼ବା, ଯେନ୍ଥିକି ବର୍ଷକ ଆପଣଙ୍କୁ 2400 ଟଙ୍କା ଭରବାରକେ ପଡ଼ବା, ଯେନ୍ଥିକି ଆପଣଙ୍କୁ 3000ରୁ 5000 ତକ୍ ବି ମନ୍ଥଲି ପେନସନ୍ ଆସିପାରେ। ତ ଯେନ୍ମାନେ ବି ଆଗ ଇ ସ୍କିମ୍କେ ରେଜିଷ୍ଟ୍ରେସନ୍ କରିଦେଇଛନ୍, ଯଦି ସେମାନେ ଏଇଟା ଯଦି ବନ୍ଦ କରବାର୍ ଲାଗି ଚାହୁଁଛନ୍ ବୋଇଲେ ବି ବନ୍ଦ କରିପାରବେ। ଆଉ ଯଦି ଆପଣମାନେ ଏବେ ବି ଭରୁଛନ୍ ଆଉ ଯଦି କିଛି କାର୍ଯ୍ୟବଶତଃ ଭରି ନି ପାରଲେ, ତ ବି ଆପଣମାନେ ଏଟାକେ ବନ୍ଦ କରିପାରବେ। ଯଦି ଏଟାକେ ଆପଣମାନେ ବନ୍ଦ କରିଦେଉଛନ୍, ତ ସେ ପଇସାଟା ଆପଣଙ୍କୁ ରିଟର୍ନ ମିଲିଯିବା, କେନ୍ସି ବି ଧୋକାଧାଡ଼ି ନି ହୁଏ। ଯେନ୍ଥିକି ଆପଣଙ୍କୁ ଯେତେ ଟଙ୍କା ବି ଇନ ଆପଣମାନେ ଭରିଥୁନ୍, ସବୁ ପଇସାକେ ଇଣ୍ଟରେଷ୍ଟ ସହିତ କାଲକୁଲେଟ୍ କରବା ଆଉ ରିଟର୍ନ ଆପଣମାନଙ୍କୁ ଫିରେଇ ଦେବା। ଯଦି ଆପଣମାନେ ଏଟାକେ ଭରି ଦେଇଛନ୍ ପଇସାକେ, ଆଉ ଆପଣମାନଙ୍କର ଯଦି ଡେଥ୍ ହେଇଯାଉଛେ, ତ ଆପଣମାନଙ୍କର ସ୍ତ୍ରୀକେ ଏଥିରେ ଯେନ୍ 50%ଟା ଆପଣମାନଙ୍କର ସ୍ତ୍ରୀ କିମ୍ବା ଛୁଆକେ ମିଲିପାରବା। ତ ଆଜ୍ଞାମାନେ, I Hope କି ଏଇ ଭିଡ଼ିଓଟା ଆପଣଙ୍କୁ ବହୁତ ଭଲ ଲାଗିଥିବା। ଆଉ ଯଦି ଆପଣମାନେ ଏଟାକେ ରେଜିଷ୍ଟ୍ରେସନ୍ ନି କରବା, ତ ରେଜିଷ୍ଟ୍ରେସନ୍ କରିଦଉନ୍। ବହୁତ କମ୍ ପଇସାରେ ଏଇଟା ରେଜିଷ୍ଟ୍ରେସନ୍ ହେଇଯାଉଛେ। ଆଉ ହେନ୍ତେ ବି ଆପଣମାନେ 55, 100 ଟଙ୍କା ହେନ୍ତେ ବି ଉଡ଼େଇ ଦଉଛନ୍, ତ ମନ୍ଥଲି କିଛି ନାଇଁ ସେ 55ରୁ 100 ଟଙ୍କା। ତ ଏଇ ଯୋଜନାକେ ଆପଣମାନେ ରେଜିଷ୍ଟ୍ରେସନ୍ କରିଦଉନ୍ ଆର୍ ଏଥି ଲାଭଟା ନିହାତି ଭାବେ ଉଠଉନ୍। ତ ଯଦି ଆମର ଭିଡ଼ିଓ ଆପଣଙ୍କୁ ଭଲ ଲାଗଲା, ତ ଆମର ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କରିଦଉନ୍ ଆଉ ଭିଡ଼ିଓ ଗୁଟେ ଲାଇକ୍ଟେ କରିଦଉନ୍ ଆଉ ବେଲ୍ ଆଇକନ୍ ନୋଟିଫିକେସନ୍କେ ଅନ୍ କରୁନ୍, ଯେନ୍ଥିକି ଆମର ନୂଆ ଭିଡ଼ିଓ ଯେତେ ବି ଆସ୍ବା ଆପଣମାନଙ୍କୁ ମିଲିଯିବା। ତ ଆଜି ଭିଡ଼ିଓକେ ଏନେ ରଖମା। ଜୁହାର।